ହାଏ, ହ୍ୟାଲୋ ଗାଇସ୍, ଫାଇନାଲି ମୁଇଁ ନନ୍ଦନକାନନ ପହଞ୍ଚି ଯାଇଛେଁ। ଦେଖୁଥିବେ, ମୋର୍ ବ୍ୟାକ୍ ସାଇଡ୍ ଇଆଡ଼େ ଅଛେ। ମୁଇଁ ଏବେ ଗାଡ଼ିରୁ ବାହାରିଲା ପରେ ଆପଣଙ୍କୁ ଦେଖେଇଦେବି। ନନ୍ଦନକାନନ ଛକଟା ଏଇଟା, ଚାର୍ ଛକ। ଏଟା ଭିତରକେ ଏଣ୍ଟ୍ରିର ଏଇଟା ଦେଖୁଛନ୍, ଏମିତି ଅଛେ ସବୁ। ଏଇଟା ସ୍ପୋର୍ଟସ ମାନେ ଅଛେ ଗେଟ୍ଟା। ସେଟା ହଉଛେ ଏଣ୍ଟ୍ରି କରବାର କାଉଣ୍ଟର, ଆମର ମେନ୍ ଗେଟ୍ ଏଟା ନନ୍ଦନକାନନର। ଏମିତି ଅଛି ଦୋକାନ ମାନେ ସବୁ ସାଇଡ୍ରେ। ଏଇଟା ମୁଇଁ ପହଞ୍ଚି ଗଲି ପୁରା ମେନ୍ ଗେଟ୍ ପାଖାପାଖି। ଦେଖୁନ୍, ଏଣ୍ଟ୍ରି ପୋର୍ସନଟା କେନ୍ତା ରହୁଛେ ଯେ, କେନ୍ତା ରହୁଛେ ନନ୍ଦନକାନନ। ଆମେ ଭିତରକେ ଯିବା, ଏଣ୍ଟ୍ରି କରବା। ମୁଇଁ ଭିତରକେ ଏବେ ଯାଉଛେ, ତ ଆଉର୍ ଭିତରକେ ଯାଇ ନାଇଁ ହୁଏ। ଏନେ ମାଉସୀ ମାନେ ଦେଖୁଛନ୍, ଟୋପି ଟୋପା ପିନ୍ଧିକି ଥାଉଛନ୍। ବାଘ ମାମୁ, ଏଟା ଟିକେଟ୍ କାଉଣ୍ଟର ଲାଗି ଏଟା ରହେଲା। ଏଟା ଦେଖୁନ୍, ଟିକେଟ୍ କାଉଣ୍ଟର ହେ, ବହୁତ ହେ ଟିକେଟ୍ କାଉଣ୍ଟର। ଆପଣ ଯେ ଯେନୁ ଟିକେଟ୍ କାଟବେ, 40, 200, 20, 30, ସବୁ ଜାଗା ମାନେ ଏମିତି ଅଛେ ଭିତରେ। ଏଟା ଏଣ୍ଟ୍ରି ଭିତରକେ କରବେ। ଗେଟ୍ ଲାଇନ୍ରେ ଅଛନ୍ ଏଟା ସମସ୍ତେ। ଏଟା ଏଣ୍ଟ୍ରି ପୋର୍ସନ, ତାମାନେ ଏଇନା ଟିକେଟ୍ ଦେଖାଇବେ, ଛାଡ଼ବେ, ନା ହେଲେ ନାଇଁ ଛାଡ଼। ମୁଇଁ ତ ଭିତରକେ ଯାଇ ନାଇଁ ପାରେ, ଏବେ ପାଖେ ଟାଇମ୍ ନାଇଁନ ପା ମୋର୍, ଆଉ କେବେ ଆସିକି ଦେଖେଇବି। ଇଆଡ଼େ ଏମିତି ଅଛି, ସେନୁ ପାଣି ବାହାରୁଛେ। ଏଟା ଏଣ୍ଟ୍ରି ଭିତରକେ ଇଆଡ଼ୁ ନାଇଁ ଛାଡ଼ନ୍, ସବୁ ଠେଲା ହେଇଛେ। ଗୁପଚୁପ୍ ଆଉ ତରଭୁଜ ସବୁ ଏମିତି କାଟି କାଟିକି ଏଇଟା ସାଇଡ଼୍ରେ ଅଛି। ଡ୍ରାଗନ୍ ଫ୍ରୁଟ୍ ସବୁ ଏଇଟା